ତୁମର ଗେଟ୍, ମା ରାମଚଣ୍ଡୀ ପୀଠସ୍ଥଳୀ। ମୋର୍ ଭାଇ, ପୁରୀ ଯାଉଥିନୁ ହୋ, ବାକି ରାସ୍ତାରେ ପଲା ରାମଚଣ୍ଡୀର ଦର୍ଶନ କରିକି ଯିମା ବୋଲି ଭାବନୁ, ଆଉ ଉତରିକିରି ବର୍ତ୍ତମାନ ଯାଉଛୁ ମନ୍ଦିରକେ। ଚାଲ, ଯାଇକି ଦର୍ଶନ କରୁ ଫାଷ୍ଟ, ଭିତରୁ ଯାଇକି ଆସମା, ଚାଲ। ତ ଫ୍ରେଣ୍ଡସ୍, ଆମେ ବର୍ତ୍ତମାନ ଯାଉଛୁ ରାମଚଣ୍ଡୀ, ଯେନ୍ଟାକି ରାମଚଣ୍ଡୀ ପୀଠ ସ୍ଥଳୀ। ଚାଲ, ସମସ୍ତେ ଯାଉଛନ୍। ଆଉ ଏଟା ହେଲା ଗେଟ୍ଟା ଭାଇ, ଏଟା ଆମର ଫ୍ୟାମିଲି ଯାଉଛନ୍ ସବୁ। ତ ଚାଲ, ଯିମା, ଦର୍ଶନ କର୍ମା ଫାଷ୍ଟ। ଭାଇ, ଗାଡ଼ି ପାର୍କିଂଟା ଇ ଜାଗାରେ ଅଛେ ଏକା। ଏନେ ସବୁ ଗାଡ଼ି ମାନେ ରଖୁଛନ୍, ଛୋଟ ଛୋଟ ଗାଡ଼ି ମାନେ ଭିତରକେ ଆସି ପାରୁଛେ ଭାଇ। ବଡ଼ ଗାଡ଼ି ତ ଆମର ତ ବସ୍ ଭାଇ ଭିତରକେ ଆସି ନା ପାରଲା, ତ ଆମେ ବାହାରେ ରଖି ଦେଇଛୁ। ବାକି ଛୋଟ ଛୋଟ ଗାଡ଼ି ମାନେ ସବୁ ଭିତରକେ ଅଲରେଡ଼ି ପଳେଇ ଆସିଛୁ। ଦେଖ। ଏନ୍ତା କିଛି ଅଛେ ମୋର୍ ଭାଇ। ତୁମର ବାଡ଼େ ଗେଟ୍, ମା ରାମଚଣ୍ଡୀ ପୀଠସ୍ଥଳୀ। ଚପଲ ମାନେ ଗୁଟେ ସାଇଡରେ ରଖ। ରାଜି ଅଛେ। ଆମର ଲାଗି ନ କାହିଁ ଅଟକି ଯାଇଥିବେ, ହେନ୍ତି ବୋଲି କହିଲେ। ଭାଇ, ଭିତରକେ ଏଣ୍ଟ୍ରି କଲୁ ଏଇଟା। ବାକି ଭୋଗ ଭୁଗା ସବୁ ଘେନୁଛନ୍ ଇ ଜାଗାରେ। ଫାଷ୍ଟ ଦୀପଟା ଲଗାମା, ଇ ଜାଗାରେ ଦୀପ ଲଗେଇକି ଭିତରକେ ଯିମା। ଏଇଟା ମନ୍ଦିର ଭାଇ। ତ ଫ୍ରେଣ୍ଡସ୍, ଭିତରୁ ଆସ୍ଲୁ ମା'ଙ୍କୁ ଦର୍ଶନ କରିକିରି। ବାକି ମୋବାଇଲ ଭାଇ ଭିତରକେ ଏଣ୍ଟ୍ରି ନାଇଁ ହୁଏ ବୋଲି କହିଲେ। ଖାଲି ଦୀପ ଫିପ ଜାଲି ଦେଲୁ, ବାକି ମୋବାଇଲ ଭିତରକେ ନାଇଁ ନିଅ ବୋଲି କହିଲେ। ତ ବାହାରୁ ବାହାରୁ ଆମେ ଦର୍ଶନ କରିକିରି ହିଁ ପଳେଇ ଆସ୍ଲୁ। ବାକି ସାଇଡ୍ରେ ଗୁଟେ ଭଲ୍ ଭ୍ୟୁ ଅଛେ, ଚାଲ ମୁଇଁ ତମକୁ ଦେଖଉଛେଁ ଭଲ୍ ଭ୍ୟୁ। ଭାଇ, ଜାଗା ପୁରା ମସ୍ତ ଭ୍ୟୁଟେ ପୁରା ଅଛେ। ଦେଖ, ମୁଇଁ ତମକୁ ଦେଖଉଛେଁ ପାଖକେ ଯାଇକି, ହେଲା। ମସ୍ତ ପୁରା ପାର୍କ ବାଗି ହେଇଛେ, ହେଲା। ଦେଖ, ସନ୍ଧ୍ୟା ଟାଇମ୍ରେ ଭାଇ ଜାଗା ପୁରା ମସ୍ତ ଲାଗତା ବାକି, ହେଲା। ଚାଲ, ବୋଟ୍ ଫୋଟ୍ ବି ଲାଗିଛେ, ସେପଟେ ବି ଯାଉଛନ୍, କାଣା ଅଛେ ଯେ କିଆନେ ଭାଇ। ଭାଇ ଦେଖ, ମସ୍ତ ଭ୍ୟୁ ଅଛେ ପୁରା। ଦେଖ, ଡଙ୍ଗା ମାନେ ସବୁ ଅଛେ ସେପଟେ, ସେପଟେ ଅଲରେଡ଼ି ଯାଉଛେ ସବୁଆଡ଼େ, ହେଲା। ସେପଟେ ଦେଖ, ଗୁଟେ ଗୁଟେ ଅଲରେଡ଼ି ଯାଇଛେ ବି ସାଡ଼େ, ଦେଖ ସେ ମୁଡ଼କେ। ପାଣି ଫସଲା ତ ସବୁ ଡେଇଁ ଦେଲେ ହେଇଯା। ତମେ ଗୁଟେ କାଣା ଆଫୁଆ ବିଚାର କରୁଛ, ମୁଇଁ କିଛି ବୁଝି ନା ପାରବାର୍ ଏଇନା, ବୁଝିଲ କି ନି? ମନ୍ ନା ଧରିକିରି। ଆର୍ ଡଙ୍ଗାରେ ସେପଟେ ଯାଉଛନ୍। ବାକି ସନ୍ଧ୍ୟା ଟାଇମ୍ର ଭ୍ୟୁ ପୁରା ମସ୍ତ ଲାଗତା ଏନର୍। ହେଲା। ସନ୍ଧ୍ୟା ଟାଇମ୍ର ଭ୍ୟୁ ପୁରା ମସ୍ତ ଲାଗତା ଏନର୍, ହେଲା। ଇ ଜାଗାରେ ଦେଖ, ବୋଟିଂ ଅଛେ ଅଲରେଡ଼ି, ଡଙ୍ଗା ଅଛେ, ଡଙ୍ଗାରେ ବସିକରି ସେପଟକେ ଯିବ। ଶକୁରା, ତୁ କାଇଁ, ତୁ ଯୋଉ କାମ କରୁଛୁ ଠିକ କାମ ନୁହଁ। ଆରେ ତୁ ମଝିରେ ପକେଇ ମୋର ତ ଏରେ କିଏ ଗଲେ ମୁଁ ତୋତେ ଆଣିବାକୁ ଯିବି? ମସ୍ତ ଭ୍ୟୁ ଅଛି ଭାଇ। ଶୁଖିଲାକୁ ବା। ସିଏ ପୁରା ନିଜେ ଆସିବ ବୋଲି ସୁବିଧା କରୁଛି। ଭାଇ, ଆମର ଭଞ୍ଜା ଦେଖ, ଏଇ ଜାଗାରେ ବସିଛନ୍। ଯେତେବେଲେ ବସଲେ, ହେତେବେଲେ ଛାଡ଼ଲେ, ନାଇଁ ବସଲେ ନାଇଁ ଛାଡ଼େ ବୋଲି କହିଲେ। ଭଞ୍ଜା, ଭଞ୍ଜା ଆମର ନାଇଁ ବସଲେ ନାଇଁ ଛାଡ଼େ ବୋଲି କହିଲେ। ଯେତେବେଲେ ବସଲେ, ହେତେବେଲେ ଯାଇକି ଛାଡ଼ଲେ। ବାବୁ। ଭଞ୍ଜା, ଅନ୍ଦର, ଅନ୍ଦର, ଅନ୍ଦର। ଏ ଦେଖ, ଏନ୍ତା କର, ଦେଖ। ଡବଲ ଅଛି। ନାଇଁ, ନାଇଁ, ଏନ୍ତା, ଏନ୍ତା, ଏନ୍ତା। ବେସ୍। ଏଡ଼ା, ଏଡ଼ା, ଏଡ଼ା। ଆର୍ ଭାଇ ଦେଖ, ଏମାନେ ଗାଡ଼ିରେ ନାଇଁ ବସେ ନାଇଁ ଛାଡ଼ୁ ବୋଲି କହିଲେ, ରଡ଼ଲେ ପୁରା, ଯେନ୍ତି ହେଲେ ବି ଆମକୁ ବସାବାର୍କେ ପଡ଼ଲା। ଭାଞ୍ଜି ଆର୍ ଭାଇ ଦୁଇ ଲୋକ ବସିଛନ୍ ଏଇଟା ଗାଡ଼ିରେ। ମୋର୍ ଭାଇ, ଏଇଟା ଥିଲା ମା ରାମଚଣ୍ଡୀର କିଛି ସୁନ୍ଦର ଭ୍ୟୁ। ବାକି ଆଜି ଭିଡ଼ିଓ ହିଁ ଏନେ ଏଣ୍ଡ କର୍ମା ଭାଇ, ଏତ୍କି ହିଁ ଥିଲା। ବାକି ଆମେ ଯାଉଛୁ ଇହାଦେ ବସ୍କେ, ବସ୍ରେ ବସିକି ଡାଇରେକ୍ଟ ପୁରୀ ହିଁ ଯିମା। ତ ଭିଡ଼ିଓ ଯଦି ଟିକେ ଭଲ ଲାଗଲା ଭାଇ, ଗୋଟେ ଲାଇକ୍ କରବ, ଚ୍ୟାନେଲ୍ ଯଦି ନୂଆ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଚାଲ, ପୁରୀରେ ଯାଇକିରି ଭେଟ୍ କର୍ମା ଭାଇ, ଚାଲ।